ସୋ ହେଲୋ ଗାଇସ୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ମିନି ବ୍ଲଗ୍‌ରେ। ତ ଆଜି ସକାଲ ସକାଲ ବ୍ଲଗ୍ ବନାବାର ଗାଡ଼ିରେ କାରଣ ହେଲା କି ଇଟା ଆଜି ଆମେ ଯାଉଛୁ ସିମେଣ୍ଟ ଆନି। କାଁ ହେଲା ଯେ କି ଆମର୍ ଗୁଟେ ନୂଆ ଘର୍ ବନାବାଟା ଚାଲିଛେ। ତ ଇଟା ଆମେ ବାହାରି ଗନୁ ଲିଲୁ, ମୁଇଁ, ଗୋପାଲ। ଦେଖି ପାରୁଥିବ, ଇଟା ଘର୍ ଯେନ୍ଟା ଆମରଟା ଚାଲିଛେ। ଇହାଦେ ଆମେ ପହଞ୍ଚି ଗନୁ ସିମେଣ୍ଟ ଗୁଦାମକେ, ସିମେଣ୍ଟ ଲୋଡ୍ ହଉଛେ, ଦେଖି ପାରୁଥିବ। ଇହାଦେ ସିମେଣ୍ଟ ଲଦୁଛନ୍ ଗାଡ଼ିରେ। ସିମେଣ୍ଟ ତ ଲୋଡ୍ ହେଇଗଲା, ବାହାରି ଗନୁ ଘରକେ। ଗୋପାଲ ତ ରୋଡରେ ବି ଗାନାର ମଜା ନେଇ ଯାଉଛେ। ଗୋପାଲ କାଣା ଭାବୁଛେ ବୋଲୁଛ ତ, ସେ ଦୁଇଟା ଦହି ଆର୍ ଦୁଇଟା ତରି ନି ହେଲେ ନି ଖେ। ତ ଇହାଦେ ଦୁଇଟା ଦହି ଆର୍ ଦୁଇଟା ତରି ଦେଇଦେଲା କେ ଦେଖବ କେନ୍ତା ହିସାବ ଥି ମାଂସ ଘିଚବା। ଦେଖି ପାରୁଥିବ, ମାଂସ କେନ୍ତା ହିସାବରେ ହସି ହସି ଖୁସି ଖୁସି ଥି ଖେଇ ଦଉଛେ। ତ ଖାନା ପିନା ହେଇଗଲା ଡନ୍। ତ ଇହାଦେ ପଲେଇ ଆନୁ ଦୁକାନକେ। ଦୁକାନେ ଦେଖି ପାରୁଥିବ, ବିରିୟାନୀ ଖାଏଲା ଆର୍ ଗୋପାଲ କେନ୍ତା ହିସାବ ଥି ଶୁଇଛେ। ଡାକନି ଯେ ଭୁସ୍ ଭାସ୍ କରି ଉଠଲା। ଇହାଦେ ବାଜିଗଲା 4। ଘରକେ ଆସନୁ ଯେ ଦେଖନୁ ଯେ କୁନାଲି ଖେଲୁଛେ ବେଲ୍। ତ ଇହାଦେ ମୁଇଁ କୁନାଲି ଆର୍ ଦିଶୁର ଲାଗି ଗୁଟେ ଗିଭ୍ ଆୱେ କରିଦେନି ଛୋଟଟା। କୁନାଲି ସେଥିରେ ଜିତିଗଲା। କୁନାଲି ଖୁସ୍ କାଣା ହେବା, ସେ ପଇସା ଦେଖିକରି ଖୁସ୍ ହେଇଗଲା। ତାର୍ ହସି ଦେଖି ପାରୁଥିବ ତ, ସାଙ୍ଗେ ସାଙ୍ଗେ ଦୌଡ଼ିଗଲା ଆର୍ ଦୁକାନୁ କୁରକୁରେ ଗୁଟେ ଘିନି ଆନଲା। ଦିଶୁ ତାର୍ କୁରକୁରେ ଜୁରି ନେ ଲାଗେ, କାନ୍ଦି କାନ୍ଦି ଆସୁଛେ, ଇହାଦେ ଦିଶୁକେ ମାଙ୍ଗବା। ତ ଫାଇନାଲି ଆଜି ଦିଶୁ ପାଖକେ ଆସିଗଲା ଆର୍ ଦିଶୁକେ କହୁଛେ, "ଦେ ମୋର୍ କୁରକୁରେ" ବୋଲିକରି। ତାରପରେ ଦୁଇ ଲୋକ୍ କୁରକୁରେ ଖାଇଦେଲେ। ତାରପରେ କେନ୍ ଆଡ଼ୁ ଆନି ପକାଲା ଆଇସ୍କ୍ରିମ୍, ଦିଶୁକେ ଗୁଟେ ଦେଇଦେଲା, ତାରପରେ ଲିଲୁକେ ଗୁଟେ ଦେଇଦେଲା। ତାରପରେ ଇହାଦେ ଦେବା ମତେ। ତ ମୁଇଁ ଇହାଦେ ତାନୁ ଆଇସ୍କ୍ରିମ୍ ଛିନି ପକାନି। ବ୍ଲଗ୍ ଯଦି ଭଲ୍ ଲାଗେ, ଲାଇକ୍, କମେଣ୍ଟ, ସେୟାର ଟିକେ କରିଦିଅ।